ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନକେ ସବୁବେଲେ ମୁଇଁ ଯେନ୍ତା କହେସିଁ, କୌଣସି ଏରିଆରେ ଯାହା ବି ଘଟଣା ଘଟୁଛେ, ମୋର୍ ପାଖକେ ଯଦି ଆସ୍ଲା ହେଲେ ନିଶ୍ଚିତ ଭାବରେ ସେ ବିଷୟରେ ମୁଇଁ ଆପଣମାନଙ୍କ ସାମ୍ନାଥି ନେଇକରି ଆଇବି। କାଏଁଯେ କି ବହୁତ ଆଭ୍ୟନ୍ତରୀଣ ଅଞ୍ଚଳ ଥି ମାନେ ବହୁତ କିଛି ଘଟଣା ମାନେ ଲୁକିକରି ରହିଯିସି, ମୁଖ୍ୟଧାରାର ମାନେ ମିଡ଼ିଆ ସେ ଖବର ନି କରନ୍, ୟା ଖବର କରଲେ ବି ସେ ହିସାବରେ ଆପଣକେ ବିଶ୍ଳେଷଣ ନି ଦିଅନ୍। ସେଥିର୍ଲାଗି ମୁଇଁ ଆପଣକେ ସେ ବିଷୟରେ ସୂଚନା ଦେସି। ଦର୍ଶକ ବନ୍ଧୁ, ଦେଖୁନ୍, ଆମର୍ ସହରରେ ବି ଅନେକ କଥା ଘଟୁଛେ, ଯେନ୍ଟା କି ଲୋକମାନେ ଜାନି ନି ପାରନ୍ ୟା ମାନେ ମୁଖ୍ୟଧାରାର ମିଡ଼ିଆରେ ସେଟା ପ୍ରକାଶ ନି ପାଏ। ଯେନ୍ତା କି ସେ ହସ୍ପିଟାଲର, ପ୍ରାଇଭେଟ ହସ୍ପିଟାଲରେ ଜନ୍ମ ପଞ୍ଜୀକରଣ କଥା ମୁଇଁ କିଛି ଦିନ ଆଗରୁ କହେଲି। ହେନ୍ତା ଗତ 7 ଦିନ ଆଗରୁ ଆମେ ଗୁଟେ ଭିଡ଼ିଓ କରିଥିଲା ବଡ଼ଗାଁ ଅଞ୍ଚଳରେ ମଦ ବିରୋଧୀ ଆନ୍ଦୋଳନ ବିଷୟରେ। ନିଶ୍ଚିତ ଭାବରେ ସେ ତାର ବିଷୟରେ ଆଏଜ୍ ବି ପେପର ମାଧ୍ୟମରେ ଆପଣମାନେ ଜାଣିଥିବେ କିଛି ନା କିଛି। ଦର୍ଶକ ବନ୍ଧୁ, ସେଇ ସନ୍ଦର୍ଭରେ ହିଁ ଆଏଜ୍ ଆମେ କଥା ହେମା। ଭାବୁନ୍, 7 ଦିନ ତଲେ ଆମେ କଥା ହେଇଥିଲା ଯେ ବଡ଼ଗାଁ ଅଞ୍ଚଳ ଥି, ଆମର ସୁନ୍ଦରଗଡ଼ ବଡ଼ଗାଁ ବ୍ଲକ, ମାନେ ଫୁଲବାରୀ ପଞ୍ଚାୟତର କୁରେଇବଗା ଗାଁ ଅଞ୍ଚଳ ଥି କେନ୍ତା ବ୍ୟାପକ ମଦ କାରବାର ହଉଛେ, ଆଉ ସେନର୍ ଲୋକମାନେ କେନ୍ତା ମାନେ ମଦ ଥି ମାନେ ଭାସି ଯାଉଛନ୍, ସେଥିର୍ ଲାଗି ତାଙ୍କର ପରିବାର ନଷ୍ଟ ହେଇଯାଉଛେ। ସେଥିର୍ ଲାଗି ପରିବାରର ମହିଳାମାନେ, ମାନେ ସେ SHG ଗ୍ରୁପର ମା ମାନେ ଆନ୍ଦୋଳନ କରିକିରି ମାନେ କେନ୍ତା ଥାନା ତକ୍ ପହଞ୍ଚିଥିଲେ, ସେଟା ବିଗତ ଭିଡ଼ିଓ ଥି ଦେଖିଥିଲେ। ଦର୍ଶକ ବନ୍ଧୁ, ଆଏଜ୍ ଆମେ ପରବର୍ତ୍ତୀ ଭିଡ଼ିଓକେ ଯିମା, ଆପଣ ପହଲା ଭିଡ଼ିଓକେ ଦେଖିଦଉନ୍। ଏନ୍ତାରେ କୋଉ ଲୋକ୍ ଜଣା ପଡ଼୍ସି। ସବୁ ରନ୍ଧା ହୋଇଛି। ଗୋଟେ ଜାଗା ଛିନି ଦିଅ, ହେଟା ଫେର୍ ଇଏ କରି ପକାବେ। କାହିଁକି? ଏନ୍ତା ମିଶି ଥିବାଟା ନି ପାରନ୍। ଗୋଟେ ଜାଗା ହିଁ ଗଦା ହେଇଯିବା ହେଲେ ପରିବର୍ତ୍ତନ ନେଇଯିବ ନା। ଘିଚ, ଘିଚ, ଏ ରିଗୋ। ଭିଡ଼ିଓ କରୁଛି, ଫଟୋ କରୁଛି। ଜରିକେ ଟେକ, ଜରିକେ ଟେକ। ଜରିକେ ଟେକ ରେ, ଆଉ ହୁନେ ଟେକ, ଜରିକେ। ମାନେ ପୁରା 20-25 ଜାଗା ଅଛି ପୁରା ନା? ବହୁତ ଅଛି ପୁରା। ମାନେ ଖଇନା ଦାରୁର ପୁରା ଏଇଟା। ବାଲ୍ଟି ଉଭନ ଅଛି ଯୋଉଟାକି। ମାନେ ଢୁଡା କରିକରି ଏଟା ଇଏ କରୁଛନ୍ ନା। ଉଫ୍, ପୁରା ଗନ୍ଧି ଯାଉଛେ କହ ପୁରା। ଦାରୁ ମସ୍ତ ଗନ୍ଧବା ପୁରା। ଢାଲି ପାରମା ଏଟାକେ? ଏଟା ଗୋଟେ ଜାଗା ହେ। ଦେଖ, ଭିଡ଼ିଓ ଚାଲିଛେ। ପାଞ୍ଚ ସାତ ଜାଗା। ଦର୍ଶକ ବନ୍ଧୁ, ଇ ଭିଡ଼ିଓ ଦେଖଲେ ତ, ଇଟା ହଉଛେ କୁରେଇବଗା ଗାଁ ଆଖେ ପାଖେ ଯେନ୍ ସଫେଇ ନଦୀଟା ବହି ଯାଉଛେ, ସେ ସଫେଇ ନଦୀ କୂଳରେ କେନ୍ତା ମଦ ବେପାରୀ ମାନେ 20-22ଟା ମାନେ ଗାତ ଖୋଲିକିରି ସେନେ ମହୁଲ ହଉ କି ଅନ୍ୟାନ୍ୟ ଜିନିଷ୍ ସେନେ ପଚେଇକେ ଯେ ଚେଷ୍ଟା କରୁଥିଲେ, ସେନେ ମାନେ ମଦ ପ୍ରସ୍ତୁତି ଲାଗି ମାନେ ମହୁଲ ପୋଚ ତିଆରି କରୁଥିଲେ, ଆଉ ପରବର୍ତ୍ତୀ ସମୟରେ ସେଟା ମଦ ତିଆରି କରୁଥିଲେ। କିନ୍ତୁ କୌଣସି ସୂତ୍ରନୁ ସେଟା ଗାଁର ମହିଳାମାନେ ଜାଣିପାରିଲେ, ମହିଳା ଗୋଷ୍ଠୀମାନେ ଜାଣିପାରିଲେ। ଆପଣ ତ ଜାଣିଛନ୍, ବିଗତ ଭିଡ଼ିଓରେ ବି ଦେଖିଥିଲେ, ଯେନେ ସେ ମହିଳାମାନେ କେନ୍ତା ମଦ ବିରୋଧୀ ଆନ୍ଦୋଳନ ତେଜିଛନ୍, ଆଉ କେନ୍ତା ମାନେ ନିଜର ଅଞ୍ଚଳକେ ମଦମୁକ୍ତ କରବାର୍ ଲାଗି ସେମାନେ ବାହାରିଛନ୍। ଦର୍ଶକ ବନ୍ଧୁ, ସେଇ ପରିପ୍ରେକ୍ଷୀରେ ଫେର୍ ସେମାନେ ଦେଖିଲେ ଯେ ଇ ପ୍ରକାର ସୂଚନା ତାଙ୍କର ପାଖେ ଆଏଲା, ସେମାନେ ଅବକାରୀ ବିଭାଗକେ ବି ଜନାଲେ, ସେମାନେ ପୋଲିସ ବିଭାଗକେ ବି ଜନାଲେ, କିନ୍ତୁ କେହି ତାଙ୍କର କଥା ନି ଶୁନଲେ। ସମସ୍ତେ କହେଲେ ଯେ ଆମେ ବ୍ୟସ୍ତ ଅଛୁ, ସେ ସେଥିର୍ ଲାଗି ଆମେ ଯାଇ ନି ପାରୁଁ, ଆପଣମାନେ ନିଜେ ସେଟା ନଷ୍ଟ କରିଦଉନ୍ତୁ କହିକିରି। ବେଲେ ମହିଳାମାନେ ତ ଜାନୁଛନ୍, ମାନେ ସର୍ବଶକ୍ତିମାନ। ଆଗାମୀ ଦିନ ଥି ଦଶହରା ଆଉଛେ, ଆମେ ମା ଦୁର୍ଗାକେ ବି ପୂଜା କରୁଛୁ, ତାଙ୍କର୍ ରୂପ୍ ଆତ୍ ମହିଳାମାନେ। ସେଥିର୍ଲାଗି ମହିଳାମାନେ କହେଲେ, ଯଦି ସରକାର ନି ଶୁନୁଛନ୍, ଯଦି ସରକାରର ଯଦି ଅଙ୍ଗ ଯେନ୍ ପୋଲିସ ବିଭାଗ ହଉ କି ଆପଣଙ୍କର ଅବକାରୀ ବିଭାଗ ଯଦି ନି ଶୁନୁଛନ୍, ନିଶ୍ଚିତ ଭାବରେ ଆମେ ଆମର୍ ଅଞ୍ଚଳର ସୁରକ୍ଷା ଲାଗି, ଆମର୍ ଭବିଷ୍ୟତର ସୁରକ୍ଷା ଲାଗି, ଛୁଆ ପିଲାର ସୁରକ୍ଷା ଲାଗି, ଘରର ସୁରକ୍ଷା ଲାଗି ଆମେ ନିଜେ ବାହାରମୁ କହେଲେ। ଆଉ ବାହାରଲେ ଆଉ ସେ ନଦୀ କୂଲ୍ ଥି ଯେନ୍ ସବୁ ପୋଚ ତିଆରି ହଉଥିଲା, ମଦ ତିଆରି ହଉଥିଲା, ସେଟାକେ ଯାଇକିରି ମହିଳାମାନେ ନଷ୍ଟ କଲେ। ଦର୍ଶକ ବନ୍ଧୁ, ଦେଖୁନ୍, ଅବକାରୀ ବିଭାଗ ଅଛେ, ପୋଲିସ ବିଭାଗ ଅଛେ, ତାଙ୍କେ ଫୋନ୍ କଲେ ସେମାନେ ବ୍ୟସ୍ତତା ବତଉଛନ୍। ହଁ, ପୋଲିସର ବ୍ୟସ୍ତତା ଥାଇପାରେ ଯେ ସେମାନେ ଲ ଆଣ୍ଡ ଅର୍ଡର ସମ୍ଭଳଉଛନ୍ କହିକିରି, କିନ୍ତୁ ଅବକାରୀ ବିଭାଗର କାଏଁ ବ୍ୟସ୍ତତା ଅଛେ? ଅବକାରୀ ବିଭାଗର କାମ ଆଏ ଯେ କେନେ ବେଆଇନ ଭାବରେ ଯଦି ମଦ ରନ୍ଧା ହଉଛେ କି ବିକ୍ରି ହଉଛେ, ତାର ରୋକଥାମ କରବା। କିନ୍ତୁ ସେମାନେ ବି କହୁଛନ୍ ଯେ ଆମର୍ ସମୟ ନିନ, ଆମେ ବ୍ୟସ୍ତ ଅଛୁଁ କହିକିରି। ଭାବୁନ୍ ଆମର ବ୍ୟବସ୍ଥା କେନ୍ତା ଚାଲୁଛେ। ହେଥିର୍ଲାଗି ମୁଇଁ କହେସିଁ ଦର୍ଶକ ବନ୍ଧୁ, ଖାଲି ସରକାର ମଦ ବନ୍ଦ କରିଦଉଁ କହେଲେ ନି ହୁଏ, ଆଉ ଖାଲି ସଚେତନା ରେଲି ଗରାକେ କରିଦେଲେ ନି ହୁଏ। ପ୍ରକୃତରେ ଯଦି ମଦ ବନ୍ଦ କରିକେ ଯେ ସରକାର ଚାହୁଁଛନ୍, ପ୍ରକୃତରେ ଯଦି ଚାହୁଁଛନ୍ ଯେ ମାନେ ମଦମୁକ୍ତ ହଉ ଅଞ୍ଚଳ କହିକିରି ହେଲେ, ନିହାତି ଭାବରେ ମହିଳାମାନେ ଯେତେବେଲେ ଫୋନ୍ କଲେ ଶୁନବାର୍ ଥିଲା। ଦର୍ଶକ ବନ୍ଧୁ, ଦେଖୁନ୍, ଯେନ୍ ଆକ୍ସିଡେଣ୍ଟ ସବୁ ଯେନ୍ ହଉଛେ, ଆକ୍ସିଡେଣ୍ଟ ଯୋଗୁଁ ଯେନ୍ ଧନ ଜୀବନ ହାନି ହଉଛେ, ରୋଡ ଆକ୍ସିଡେଣ୍ଟ ମାନେ ରାସ୍ତା ଦୁର୍ଘଟଣା, ସେଥିର୍ ଲାଗି ମଦଟା ହଉଛେ ମାନେ ମୁଖ୍ୟ କାରଣ କହେଲେ ଚଲେ। ମାନେ ବହୁତ ଜାଗାରେ ଦେଖାଯାଇଛେ ଯେ ଇ ଡ୍ରାଇଭର ମଦ ପିଇଛେ ଆର୍ ଗାଡ଼ି ଆକ୍ସିଡେଣ୍ଟ କରିଛେ, ସେଥିର୍ ଲାଗି ମାନେ ଲୋକ୍ ମରିଛନ୍। ମାନେ ମ୍ୟାକ୍ସିମମ୍ ପ୍ରାୟ 70-80% ଆକ୍ସିଡେଣ୍ଟ ମାନେ ମଦ ଲାଗି ହଉଛେ। ସବୁ ସମସ୍ତେ ଜାଣିଛନ୍ ଦର୍ଶକ ବନ୍ଧୁ, ଇ ମହିଳାମାନେ ଭଲସେ ଜାଣିଛନ୍। ଯେନ୍ ମହିଳାମାନେ ମାନେ ମଦ ବିରୋଧ କରି ଆଉଛନ୍, ଆନ୍ଦୋଳନ କରି ଆଉଛନ୍, ସେମାନେ ହେଥିର୍ ଲାଗି ବାହାରଲେ ଆଉ ସବୁ ମଦ ଆଉ ପୋଚ ନଷ୍ଟ କଲେ। ଲେକିନ୍ ଭାବୁନ୍ ଆମର୍ ସିଷ୍ଟମ୍ କାଣା ହେଇଯାଇଛେ। ମହିଳାମାନେ ଯେତେବେଲେ ବିଭାଗୀୟ ଅଧିକାରୀମାନକେ କହୁଛନ୍, ସେମାନେ କହୁଛନ୍ ଆମେ ବ୍ୟସ୍ତ ଅଛୁଁ କହିକିରି। ଭାବୁନ୍ ଦର୍ଶକ ବନ୍ଧୁ, ହେନ୍ତା ଯଦି ଡିପାର୍ଟମେଣ୍ଟ ମାନେ ଦରମା ନଉଛନ୍ ଆଉ ତାଙ୍କର୍ କାମ ସେମାନେ ଯଦି ନି କରବେ, ସାଧାରଣ ଲୋକ୍ ଯଦି ନିଜ ସେମାନଙ୍କର କାମ କରବେ, ଯେନ୍ତା ଅବକାରୀ ବିଭାଗର କାମ ହଉଛେ ସବୁ ଧରପକଡ଼ କରବାର୍, ଯେନ୍ତି କେନେ ବେଆଇନ ଭାବରେ ରନ୍ଧା ହଉଛେ, ଯଦି ସେମାନେ ସେ କାମ ନି କରବେ ବେଲେ ଅବକାରୀ ବିଭାଗର କାଏଁ ଦରକାର? ଯଦି ଯେନ୍ ମହିଳା ମା ମାନେ ଅଛନ୍, ସେମାନେ ଯଦି ଇ କାମ କରବେ, ହେଲେ ଅବକାରୀ ବିଭାଗକେ ଦରମା ନି ଦେବାର କଥା। ଭାବୁନ୍, ଜନେ ଯଦି ବାହାରିଛନ୍, ସେମାନେ ମଦ ଆନ୍ଦୋଳନ କରୁଛନ୍, ଇଟା ବିଭାଗୀୟ ଅଧିକାରୀମାନକେ ସାହାଯ୍ୟ ବି କରୁଛନ୍, ସୂଚନା ଦଉଛନ୍, ଇନେ ଏନ୍ତା ଅଛେ କହିକିରି, ହେଲେ ବି ସେମାନେ କାନ ବନ୍ଦ କରିଦଉଛନ୍, ଆମର ବ୍ୟସ୍ତତା ଅଛେ କହୁଛନ୍। କାରଣ କାଣା ଆପଣମାନେ ସମସ୍ତେ ଜାଣିଛନ୍ ଦର୍ଶକ ବନ୍ଧୁ। ନିହାତି ଭାବରେ ମୁଇଁ ଗଲା ଥର ବି କହୁଥିଲି, 7 ଦିନ ଆଗରୁ ଯେନ୍ ଭିଡ଼ିଓ କହିଥିଲି, ଆଜ୍ ବି କହୁଛେଁ ଯେ ଇ ମା ମାନେ ଯେନ୍ କାମ କରୁଛନ୍ ମଦ ବିରୋଧୀ ଆନ୍ଦୋଳନ, ସେଟା ମାନେ ବହୁତ ଭଲ୍ ଆଏ, ମାନେ ସମାଜ ଲାଗି ବହୁତ ଭଲ୍ ଆଏ। ହେଥିର୍ ଲାଗି ତାଙ୍କେ ପୁରସ୍କୃତ ବି କରାଯିବାର କଥା। ସରକାର ଏଇ ଭିଡ଼ିଓ ଯଦି ଦେଖୁଛନ୍, ହେଲେ ଆଗାମୀ ଦିନ ଥି ମା ମାନଙ୍କର ଉତ୍ସାହ ବଢ଼ାବାର କଥା। ଜାନୁଛନ୍ ଯେ ମହିଳା ନି ହେଲେ ଦୁନିଆ ନି ଚଲେ, ସୃଷ୍ଟିକର୍ତ୍ତା ସେମାନେ। ଆଉ ଯଦି ସେମାନେ କିଛି କଥା କହୁଛନ୍ ସରକାରକେ ଆଉ ସରକାର ଅଧିକାରୀମାନକେ, ସରକାରୀ ଅଧିକାରୀମାନେ ନି ଶୁନବାର୍ ସେମାନଙ୍କର କଥା, ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଆଗାମୀ ଦିନ ଥି ଦଶହରା ଅଛେ, ମୁଇଁ ଫେର୍ କହୁଛେ, ମା ଦୁର୍ଗାକେ ଆମେ ପୂଜା କର୍ମା, କିନ୍ତୁ ଇନେ ମା ମାନଙ୍କର କଥା ହିଁ ସରକାରୀ ଅଧିକାରୀମାନେ ନି ଶୁନବାର୍। ଭାବୁନ୍, ସେମାନେ ପୁରା ଭଲ୍ ଭାବରେ ଜାଣିଛନ୍ ଯେ ମଦ ଯୋଗୁଁ କାଣା କ୍ଷୟକ୍ଷତି ହଉଛେ, ପରିବାର ପରିବାର ଭାସି ଯାଉଛନ୍। ଯିଏ ପଢ଼ା ଲିଖା ବି ଲୋକ୍ ଜାଣିଛନ୍, ଯିଏ ମୁରୁଖ ଲୋକ୍ ବି ଜାଣିଛେ ଯେ ମଦଟା ମାନେ ସମାଜ ଲାଗି କେତେ କ୍ଷତିକାରକ ଆଏ। ଇ ମହିଳାମାନେ ଜାଗ୍ରତ ଯେନ୍ତା ହେଇଛନ୍, ବିଭିନ୍ନ ଏରିଆରେ ଯଦି, ବିଭିନ୍ନ ଅଞ୍ଚଳରେ, ଦେଶ ସାରା ଯଦି ମହିଳାମାନେ ଏନ୍ତା ଜାଗୃତ ହେଇଯିବେ, ହେଲେ ନିଶ୍ଚିତ ଭାବରେ ମାନେ ମଦ ମୁକ୍ତିଟା ମାନେ ସମ୍ଭବ ଆଏ। ନିହାତି ଭାବରେ ମାନେ ମଦଟା ଆଜକାଲି ଯେନ୍ତା ଗୁଟେ ଷ୍ଟେଟସ୍ ସିମ୍ବଲ ହେଇଗଲାନ, ଲୋକମାନେ ମଦ ପିଉଛନ୍, ମଦ କାରବାର କରୁଛନ୍। ଭାବୁନ୍, ଚିନ୍ତା କରୁନ୍, ସେମାନକେ କାଁ ରୋଜଗାର ନି ମିଲବାର୍ ଯେ ସେମାନେ ମଦ ବିକୁଛନ୍, ୟା ସେମାନେ ବେଶୀ ଲାଭର ଆଶାରେ ମଦ ବିକୁଛନ୍? କିନ୍ତୁ ସରକାର ଚାହେଁଲେ ରୋକଥାମ ହେଇପାରବା, ସରକାରୀ ଅଧିକାରୀ ଚାହେଁଲେ ରୋକଥାମ ହେଇପାରବା। କିନ୍ତୁ ସରକାରୀ ଅଧିକାରୀମାନକେ ବି ଯେତେବେଲେ ଖବର ଦିଆଯାଉଛେ, ସେମାନେ କହୁଛନ୍ ଆମର୍ ନେ ସମୟ ନିନ। ସେଥିର୍ଲାଗି ମହିଳାମାନେ ବାଧ୍ୟ ହେଇକିରି ତାଙ୍କର୍ ନିଜର୍ ଅଞ୍ଚଳର ସୁରକ୍ଷା ଲାଗି, ନିଜର୍ ଅଞ୍ଚଳକେ ମଦମୁକ୍ତ ରଖି କାଜେ ସେମାନେ ଇ ପଦକ୍ଷେପ ନେଲେ। ଆଉ ଇ ଯେନ୍ ମଦ ତିଆରି ଲାଗି ଇ ବ୍ୟବସ୍ଥା କରାଯାଉଥିଲା, ସେ ପୋଚ ହଉ କି ରନ୍ଧା ମଦକେ ସେମାନେ ନଷ୍ଟ କରିଛନ୍। ମୁଇଁ ତ ବହୁତ ବହୁତ ମାନେ ଧନ୍ୟବାଦ ଦେବି ଅନ୍ତରାତ୍ମାନୁ ଆଉ ସରକାରକେ ବି ନିବେଦନ କରବି ଯେ ଇ ମା ମାନେ ଯେନ୍ ଇ ପଦକ୍ଷେପ ନେଲେ, ସେଥିର୍ଲାଗି ତାଙ୍କେ ପୁରସ୍କୃତ କରାଯାଉ। ହେଥିର୍ଲାଗି ମୁଇଁ ତାଙ୍କେ ବାରମ୍ବାର କହୁଛେଁ ଯେ ଏନ୍ତା ଯେନ୍ ମହିଳାମାନେ ଅଛନ୍, ଏନ୍ତା ଯେନ୍ ମା ମାନେ ଅଛନ୍, ତାଙ୍କର ଉତ୍ସାହ ବଢ଼ାବାର କଥା ଆଉ ତାଙ୍କେ ବିଭିନ୍ନ ସମୟରେ ସମ୍ମାନିତ ବି କରବାର କଥା। କାଏଁ ଯେ ସେମାନେ ଖାଲି ନିଜର ଘର ସୁଧରେଇ କାଜେ ନି ବାହାରି, ସେମାନେ ସମାଜକେ ସୁଧରେଇ କାଜେ ବାହାରିଛନ୍। ହେଥିର୍ଲାଗି ଧନ୍ୟବାଦ ଦେଇ ପଡ଼ବା ସେ ବଡ଼ଗାଁ ବ୍ଲକକେ, ଯେ ସେନେ ସେ ମହିଳାମାନେ ରହୁଛନ୍। ଧନ୍ୟବାଦ ଦେଇ ପଡ଼ବା ସେ ଆପଣଙ୍କର ଫୁଲବାରୀ ପଞ୍ଚାୟତକେ, ଧନ୍ୟବାଦ ଦେଇ ପଡ଼ବା ସେ କୁରେଇବଗା ଗାଁକେ, ଯେ ସେନର ମହିଳାମାନେ ଏତେ ସଶକ୍ତ ଆନ୍ ଯେ ସେମାନେ ମଦ ବିରୋଧୀ ଆନ୍ଦୋଳନ କରଛନ୍। ହୁଏତ ସହରରେ ବି ସେ ମଦ ବିରୋଧୀ ଆନ୍ଦୋଳନ ଲାଗି ମହିଳାମାନେ ନି ବାହାରବା କି ପୁରୁଷମାନେ ନି ବାହାରବା। ଦର୍ଶକ ବନ୍ଧୁ, ଭାବୁନ୍, ଚିନ୍ତା କରୁନ୍, ରେଭିନ୍ୟୁ ଲାଗି ସରକାର ମଦ ପ୍ରତି ଆଁଖ୍ ବନ୍ଦ କରିଦଉଛେ, କିନ୍ତୁ ସରକାର ହଉ କି ଅଧିକାରୀମାନେ ଯେନ୍ ଆଁଖ୍ ବନ୍ଦ କରିଦଉଛନ୍, ହେଥିର୍ ଲାଗି ଗୁଟେ ଗୁଟେ ପରିବାର ନିଜର ପରିବାରର ସଦସ୍ୟ ହରଉଛନ୍ ୟା ନିଜର ପରିବାରର ଶାନ୍ତି ହରଉଛନ୍। ଦର୍ଶକ ବନ୍ଧୁ, ଆପଣକେ ଆଜିର ଭିଡ଼ିଓ କେନ୍ତା ଲାଗଲା? ଇ ମହିଳାମାନେ ଯେନ୍, ମହିଳା ମା ମାନେ ଯେନ୍ ମଦ ବିରୋଧୀ ଆନ୍ଦୋଳନ କରୁଛନ୍, ସେଥିର୍ ଲାଗି ତାଙ୍କେ ଧନ୍ୟବାଦ ଦେବାର କଥା କି ନି? ଯଦି ଧନ୍ୟବାଦ ଦେଇକେ ଚାହୁଁଛନ୍, କମେଣ୍ଟ ମାଧ୍ୟମରେ ନିଶ୍ଚିତ ଭାବରେ ତ ମହିଳାମାନକେ ଧନ୍ୟବାଦ ଦଉନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଆପଣମାନେ ବହୁତ ମାତ୍ରାରେ ଫେସବୁକ୍ ଭିଡ଼ିଓକେ ସେୟାର କରୁନ୍, ଲାଇକ୍ କରୁନ୍, ଆଉ ଆପଣଙ୍କର ଫେସବୁକ୍ ଲିଙ୍କ୍, ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚୟ ଲୋକମାନକେ ପଠଉନ୍, ଆଉ ଖବର ପ୍ରଚାର ପ୍ରସାର କରାଯାଉ ଯେ ସେ ମହିଳାମାନେ ଗୁଟେ ସମ୍ମାନ ପାଇପାରବେ। ତାର୍ ବାଦ ଆଉ ଲୋକ୍ ବି ସଚେତନ ହେଇପାରବେ ଯେ ନିଜର ନିଜର ଏରିଆନୁ ସେମାନେ ମଦ ହଟେଇବାର ଲାଗି ମାନେ ସାହସ କରିପାରବେ। ତାର୍ ବାଦ ଯଦି ଆପଣ ମତେ ସମର୍ଥନ କରିକେ ଚାହୁଁଛନ୍, ତାହେଲେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଜଏନ୍ ବଟନ୍ ଅଛେ, ସେଟାକେ ଦବଉନ୍ ନିଜର ଇଚ୍ଛା ମୁତାବକ। ଆଉ ଯଦି ମତେ ଆହୁରି ସମର୍ଥନ କରିକେ ଚାହୁଁଛନ୍, ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।